ସିଟିଣୀର କଣ ମେଡିସିନ ଫେଡିସିନ କଣ ଦଉଛ ବୋଲି ଶୁଣିଥିଲି ଯେ। ମୁଇଁ ଦେବାର୍ ନାଇଁ, ମୁଇଁ ଦେବାର୍ ନାଇଁ ଆଜ୍ଞା। ଇଟା ଦେଖୁନ୍, ଇଟା ଇ ମେଡିସିନଟା ଯେନ୍ ଦେଖୁଛନ୍, ଇ ଗଛ ମେଡିସିନଟା, ଇଟା ଖାଇଲେ କିଡନୀ ରୋଗ 100% ପରେ ଭଲ୍ ହେଇଯାଉଛି। ଇଟା ଆମେ ଜଙ୍ଗଲରୁ ଧରିକି ଆଇଛୁଁ, ଇଟା ସେ ଗଛ ଯେ କି କିଡନୀ ରୋଗ ଭଲ୍ ହେବା। ତ ଏ ମେଡିସିନଟା ଆଉ କଣ ଏଥିରେ ମିଶା ଯିବ କି ନାଇଁ, ଖାଲି ଏଇଟା? ନାଇଁ, ଏଥିରେ ଗୋଲମରିଚ ଦୁଇ ତିନିଟା ଦେବେ ଆଉ ତିନିଟା ପତ୍ର ଦେବେ, ଆପଣ ଖାଇପାରିବେ, କିଛି ଅସୁବିଧା ନାହିଁ। ଆପଣଙ୍କର 0% କିଡନୀ ଭଲ୍ ହେଇଯିବା ପୁରା। ଏଇଟା ଖାଲି ପେଟେ ଖାଇବେ ନା ଖାଇକିରି ଖାଇବେ? ନାଇଁ, ଯେମିତି ଖାଇଲେ ବି କିଛି ବାରଣ ନାଇଁ ନ, ଏଇଟା ଖାଇଲେ ପୁରା କ୍ଲିୟର ହେଇଯିବା। ଓହୋ, ତେଲ ମସଲା? ତେଲ ମସଲା ଯାହା ଖାଇଲେ ବି ସବୁ ପାର ହେଇଯିବା ଏଥିରେ। ଆଚ୍ଛା, ମାନେ ଆପଣ କେତେଟା ଏଇଟା ଦେଖେଇଛନ୍ ନା ଏଇଟା ଫାର୍ଷ୍ଟ ଟାଇମ୍? ନାଇଁ, ନାଇଁ, ଏଇଟା ଆମେ ୟୁଟ୍ୟୁବରୁ ଦେଖିଲୁ ଯେ ସେ ଗଛଟାକୁ ଆମେ ସନ୍ଧାନ କଲୁ, ଏଇଟା ସେ ଗଛ। ଆମେ ଏଇଟା ଖାଇଲେ ସିଓର ହେବା ବୋଲି ସେମାନେ କହୁଛନ୍ ବୋଲେ ଆମେ ବି କହୁଛୁଁ ସିଓର ହେବା ଏଥିରେ। ଗଛଟା ହଉଛି ଏଇଟା ଆଉ ଚିହ୍ନୁନ୍ ଟିକେ ଆଉ। ଓହୋ, ତାର ମାନେ ତମେ କିଛି, ତାର ମାନେ କେନ୍ସି ପେସେଣ୍ଟକେ କେବେ ଦେଇ ନାଇଁ ଆଉ ଜାଣି ବି ନାଇଁ, ଏଇଟା ଫାର୍ଷ୍ଟ ଟାଇମ୍ ଦେଖିକିରି ତମେ କହୁଛ ନାଇଁ? ଆଚ୍ଛା, ଠିକ୍, ଠିକ୍। ଏତ୍କି କହିଥିବାରୁ ବହୁତ ବହୁତ ଧନ୍ୟବାଦ। ଗଛର ନାଁଟା ପଚାରେ। କାଣା ଗଛ ଏଇଟା? ଏଇଟା କାଇଁ ଗଛ? ତମ ବାପା କହୁଥିଲେ।